ମାନେ ବିହାଘରିଆ ଲାଗି ଯିବାକେ, ବିହାଘରିଆ ତ ଇଟା ସିଜନ ଆରମ୍ଭ ହେଲାନ, ଆଉ କିଛି 10-12 ଦିନେ ତାପରେ ରେଟ୍ ମାନେ ବଁ ବଁ ବଢି ଚାଲବା। ଯେହେତୁ ଇ 10-12 ଦିନ, 15 ଦିନ ଭିତରେ ଇ ମହାସେଲ୍ ଚାଲିଛେ, ଆପଣ ଆସିକରି ଜଲଦି ଜଲଦି ଫାଇଦାରେ ରହିବେ ଘିନଲେ। ଫାଇଦାରେ ରହିବେ। ଯେନ୍ ମାନଙ୍କର ଇହାନି ଆଗକେ ବିହା ଅଛେ, ବଡ ଅଛେ, ଇହାନି ଘିନବେ, ବହୁତ କ୍ୱାଣ୍ଟିଟିରେ ନେବେ, ବୋଇଲେ ତାହେଲେ ସେମାନେ ପୁରା ଫାଇଦାରେ ଫାଇଦାରେ ହିଁ ରହିବେ। ଖଣ୍ଡେ ଦୁଇ ଖଣ୍ଡ ନେଲେ ବି ରେମଣ୍ଡା ଗାଁକେ ଯଦି ଆସୁଛନ୍ ପ୍ରିନ୍ସ ସମ୍ବଲପୁର ସେଣ୍ଟର, ପୁରା ବହୁତ ଫାଇଦାରେ ରହିବେ। ବହୁତ। ତାପରେ ଦେଖମା, ଏ ଦେଖୁନ୍, 5000ରେ ଡବଲ ବର୍ଡର। ମାତ୍ର? ମାତ୍ର 5000ରେ ଡବଲ ବର୍ଡର। ଲୋକ ଘବରେଇ ଯିବେ ରେଟ୍ ଶୁନିକରି। ଦେଖୁନ୍, 5000ରେ ଡବଲ ବର୍ଡର ଦେଖମା। କାହିଁ ଗଲା ସେ ଡବଲ ବର୍ଡରଟା? ଏ ଦେ, 5000ରେ ଡବଲ ବର୍ଡର ଦେଖୁନ୍। 5000ରେ ଡବଲ ବର୍ଡର। 5000ରେ ଡବଲ ବର୍ଡର। ବାକି ସବୁ ତ କହି ନାଇଁ ହେ, ଘରକେ ଆସବେ, ସବୁ କଥା କହି ହେବା। ଦେଖୁନ୍, ସପ୍ଟା ପ୍ୟାଟର୍ନର ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ, ଦେଖୁନ୍, ଆପଣ ନେଇ ପାରବେ। ଇତାର ଦାମ ଆସବା 5800 ଟଙ୍କା। ମାତ୍ର? ମାତ୍ର 5800 ଟଙ୍କା। ଦେଖୁନ୍, କେତେ ବଢ଼ିଆ ସପ୍ଟା ବାଲା ଦେଖୁନ୍, ମାତ୍ର 5800 ଟଙ୍କା। ଦେଖୁନ୍, ଜଣେ 3000 ଦେଲେ ବି ନାଇଁ ବାଧେ। ଆଜ୍ଞା, ଆଜ୍ଞା। ଏଇଟା ଯଦି 3000 ଦେବେ, ନେବେ ବେଲେ ବି ଜଣେ ଯଦି ପିନ୍ଧିଥିବା, କେନୁ ଆନଲୁ ବୋଲି ସିଓର ପଚରାବେ। ଲେକିନ୍ ମାତ୍ର 2400। 2400 ଟଙ୍କା ଏଇଟା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ରେମଣ୍ଡା ଗାଁର ବହୁତ ହି ଫେମସ୍ ସେଲର, ଯେନ୍ଟା କି ହେଲା ଗୁଲଶନ ମେହେର ଦାଙ୍କର ଦୁକାନକେ। ତାଙ୍କର ଜାନିଥିବେ କେତେ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାଏସି। ଆଉ ଇହାନି ତ ଚାଲିଛେ ସମ୍ବଲପୁରୀ ଶାଢ଼ୀର ମହାସେଲ୍, ଯେନ୍ ମାନେ ଇହାନି ବିହାଘରିଆ ଲାଗି କି ବଡ଼ଘରିଆ ଲାଗି ଶାଢ଼ୀ ଖୋଜୁଛନ୍, ବହୁତ ହି ଶସ୍ତା ଶସ୍ତା ଦାମରେ ପାଇଯିବେ। ଇହାନି ବହୁତ ହି କମ୍ କମ୍ ଦାମରେ ବହୁତ ହି ବଡ଼ ବଡ଼ ଶାଢ଼ୀ ମାନେ ମିଲୁଛେ। ଆଉ ତାଙ୍କର ତ ଜାନିଥିବେ ସବୁବେଲେ ବଡ଼ ବଡ଼ ସେଲ୍ ଚାଲିଥିସି, ଇହାନି ବି ମହାସେଲ୍ ଚାଲିଛେ ଆଉ ପୁରା ଶସ୍ତା ରେଟ୍ରେ ମିଲୁଛେ। ମାର୍କେଟ ସାରା ତାଙ୍କରନୁ ହିଁ ଶସ୍ତା ଦାମରେ ମିଲି ଯାଏସି। ଆଉ ପୁରା ବେଷ୍ଟ କଲେକ୍ସନ୍ ଫେର୍ ଆସିଯାଇଛେ। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକେ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଙ୍କର ଦୁକାନରୁ। ଦୁକାନକେ ପହଞ୍ଚି ବେଲେ କିଛି ଏନ୍ତା ହିସାବରେ ଦେଖବାର୍ ଲାଗି ପାଇବେ। ଏଇଟା ଦେଖୁନ୍, ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ରେମଣ୍ଡା ୟୁକୋ ବ୍ୟାଙ୍କର ପାଖେ ହିଁ ଅଛେ। ଆପଣମାନେ ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବରେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଇଆଡ଼େ ଦେଖୁନ୍ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ତାର ମାନେ କମ୍ ଦାମକିଆ ସମ୍ବଲପୁରୀ ଶାଢ଼ୀ ଇ ଜାଗାନୁ ଦେଖବାର୍ ଲାଗି ପାଇବେ। ଥାନ ମାନେ ବି ଆଭେଲେବଲ୍ ଅଛେ, ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ସବୁ କିଛି ତାଙ୍କର ଇ ଗୁଟେ ଦୁକାନ ଦେଖବାର୍ ଲାଗି ପାଇବେ। ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ୍ ଅଛେ। ଦେଖୁନ୍, ଇଟା ଆଜିର ଭିଡିଓ ଯେନ୍ଟା ଦେଖୁନ୍ ସବୁ ବାହାର କରି ରଖିଦେଇଛନ୍। ଦେଖୁନ୍, ସବୁ ଇହାନି ପହଞ୍ଚି। ଦେଖୁନ୍, ସବୁ ଶାଢ଼ୀର ଦେଖୁନ୍ ସୂତା ମାନେ ବି ଲାଗିଛେ। ଦେଖୁନ୍, କେନ୍ସିଟା ଖୁଲା ନୁହେଁ ହେଇଥିଲେ ଇହାନି ସେଟା ଦେଖମା। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ବି ଇ ସ୍ପେଶାଲିଷ୍ଟ କୁହାହେସି। କାଏଁ ବେଲେ ପାଟ ଶାଢ଼ୀ ତାଙ୍କର୍ ଯେନ୍ ରେଟ୍ରେ ମିଲସି, ମାର୍କେଟ ସାରା କାଣା ଖୋଜୁନ୍, କାହିଁ କାହିଁ ଏତ୍କି ଶସ୍ତା ଦାମରେ ନାଇଁ ମିଲେ। ପାଟ ଶାଢ଼ୀ ବି କଲେକ୍ସନ୍ ଆସିଯାଇଛେ ବିହାଘରିଆ ସିଜନ୍ ଲାଗି। ଦେଖୁନ୍, ସବୁ କଲେକ୍ସନ୍ ଆପଣମାନେ ଗୁଟେ ଦୁକାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, କମ୍ ଦାମିକିଆ, ଦାମିକିଆ ଇ କଲେକ୍ସନ୍ ମାନେ ବି ଆପଣମାନେ ଯଦି ବିହାଘରିଆ ଲାଗି ଦରକାର, ସବୁ କଲେକ୍ସନ୍ ଆପଣମାନେ ଗୁଟେ ଦୁକାନୁ ପାଇଯିବେ। ଏ ଟୁ ଜେଡ୍ ବିହାଘରର ଯାହା ସେଟଅପ୍ ଦରକାର, ଗୁଟେ ଦୁକାନୁ ହିଁ ପାଇଯିବେ, ପୁରା ହୋଲସେଲ୍ରୁ ବି ଶସ୍ତା ଦାମରେ। ତ ଯାଉନ୍ ତାଙ୍କରନୁ ପଚରାମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁଟା ହଉଛେ ରେମଣ୍ଡା, ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା ଅଛେ। ଆଉ ରେମଣ୍ଡାର? ରେମଣ୍ଡା ଗାଁଟା। ଆଉ ବରଗଡ଼ ଡିଷ୍ଟ୍ରିକ୍ଟରେ ଆମର୍ ଗାଁଟା ଆସୁଛେ। ଆସୁଛେ। ଭେଡ଼େନ ବ୍ଲକ, ବରଗଡ଼। ବରଗଡ଼ ସହରନୁ ମାତ୍ର 20 କିଲୋମିଟର। 20 କିଲୋମିଟର। ସହରା ଟିକରା ବାଟୁ ଆସବାର ପଡ଼ବା, ଭେଡ଼େନ ରାସ୍ତା ଯେନ୍ଟା କି ସହରା ଟିକରା କେନାଲୁ ଆସିକରି ଆରାମସେ ଆମର ରେମଣ୍ଡା ଗାଁକେ ପହଞ୍ଚିଯିବେ। ଆଉ ଯଦି ବି ବାହାରୁ ଆସୁଛନ୍, ରାସ୍ତା ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ ଫୋନ୍ କରବେ, ନମ୍ବର ତ ଦିଆ ହେଇଛେ, ମୋବାଇଲରେ ଶୋ ହଉଛେ, ଫୋନ୍ କରବେ, ଆରାମସେ ଆମେ ଆପଣଙ୍କୁ ଲୋକେସନ୍, ମାନେ ଫୋନ୍ କରି କରି ସବୁ ବତେଇ ଦେମୁ, ରାସ୍ତାଘାଟ ସବୁ ବତେଇ ଦେମୁ। ଆପଣଙ୍କୁ ପହଞ୍ଚି ଗଲେ ନିଜେ ଯାଇକି ରିସିଭ୍ କରି ରିସିଭ୍ କରି କରି ଆନମୁ। ଆପଣ ଯଦି ରେମଣ୍ଡା ଗାଁକେ ପହଞ୍ଚିଲୁ କବେ, ଆମେ ନିଜେ ଯାଇକରି ରିସିଭ୍ କରି କରି ଆନମୁ। ତ ଆପଣଙ୍କନୁ ତ ଶାଢ଼ୀ ଶୁନିଥିଲୁ ବହୁତ ହି ଶସ୍ତା ଦାମରେ ମିଲସି, ତ ଇହାଦେ ଯେନ୍ ମହାସେଲ୍ ଚାଲିଛେ, ଯେନ୍ କେନ୍ତା କେନ୍ତା ରେଟ୍ରେ ମିଲୁଛେ? ମହାସେଲ୍ ଯେହେତୁ ଚାଲିଛେ, ଶାଢ଼ୀ ମାନେ ପୁରା ବହୁତ ବହୁତ କମ୍ ଦାମରେ ମିଲୁଛେ। ଆଗକେ ତ ବଢ଼ବା। ଆଗକେ ବଢ଼ବା ବହୁତ, ମାନେ ବିହାଘରିଆ ଲାଗି ଯିବାକେ, ବିହାଘରିଆ ତ ଏଇଟା ସିଜନ ଆରମ୍ଭ ହେଲାନ, ଆଉ କିଛି 10-12 ଦିନେ ତାପରେ ରେଟ୍ ମାନେ ବଁ ବଁ ବଢ଼ି ଚାଲବା। ଯେହେତୁ ଇ 10-12 ଦିନ, 15 ଦିନ ଭିତରେ ମହାସେଲ୍ ଚାଲିଛେ, ଆପଣ ଆସିକରି ଜଲଦି ଜଲଦି ଫାଇଦାରେ ରହିବେ ଘିନଲେ। ଫାଇଦାରେ ରହିବେ। ଯେନ୍ ମାନଙ୍କର ଇହାନି ଆଗକେ ବିହା ଅଛେ, ବଡ ଅଛେ, ଇହାନି ଘିନବେ, ବହୁତ କ୍ୱାଣ୍ଟିଟିରେ ନେବେ, ବୋଇଲେ ତାହା ସେମାନେ ପୁରା ଫାଇଦାରେ ହିଁ ଫାଇଦାରେ ହିଁ ରହିବେ। ଖଣ୍ଡେ ଦୁଇ ଖଣ୍ଡ ନେଲେ ବି ରେମଣ୍ଡା ଗାଁକେ ଯଦି ଆସୁଛନ୍ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ପୁରା ବହୁତ ଫାଇଦାରେ ରହିବେ। ବହୁତ ଫାଇଦାରେ। ଆସୁଛନ୍ ବି, ଆପଣ ମାନେ ବି ଆସିକରି ନେଇ ପାରବେ। ଯଦି ବି ଆସି ନା ପାରବେ, ଅନଲାଇନ୍ ବି ମଗେଇ ପାରବେ ନାଇଁ? ହଁ, ଅନଲାଇନ୍ ବି ମଗେଇ ହେବା। ଆପଣ ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପ୍ ନମ୍ବରରେ, ଇ ନମ୍ବରଟା ହ୍ୱାଟ୍ସଆପ୍ ନମ୍ବର ହେ, ଆଉ ହ୍ୱାଟ୍ସଆପରେ ମତେ ଫଟୋ ପଠାବେ, ଆଡ୍ରେସ, ପେମେଣ୍ଟ ଦେଇକରି ଅନଲାଇନ୍ ବୁକିଂ କଲେ 3ରୁ 4 ଦିନ ଭିତରେ ଘର ଯାକ, ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଅର୍ଡର କଲେ ବି ଆରାମସେ ଘର ଯାକ ପହଞ୍ଚିଯିବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ୍? ଆଜିର ଭିଡିଓରେ ଆମେ ଦେଖମା, ଦେଖୁନ୍, 7500ନୁ ଆମେ ଆରମ୍ଭ କର୍ମା। ଆଜିର ଭିଡିଓରେ? ଆଜିର ଭିଡିଓରେ। ତାପରେ ଆମର ପାଖେ ଖାଲି ଏକଲା ସମ୍ବଲପୁରୀ ଭିଲ୍ ନାଇଁ, ଆମର ପାଖେ ଫ୍ୟାନ୍ସି ଭିଲ୍ ବାହାରବା, ଆମର କଟନ ଶାଢ଼ୀ ଯେନ୍ଟା ଛାପା ବାଲା ହଉଛେ, ସେଟା ଭିଲ୍ ବାହାରବା। ବିହାଘରେ ଯେନ୍ଟା 200, ବିହାଘରିଆ 300 ଯେନ୍ଟା ତାର ମାନେ। ହଁ, 200, 300, 320, ବହୁତ କିସମର ବାହାରବା। ସବୁ କିଛି। ଯେନ୍ଟା ଥାକ୍ ହିସାବେ ନେସନ୍, 100 ପିସ୍, 200 ପିସ୍ ନେଲେ ବି ବାହାରି ଯିବା। ପୁରା ବେପାରୀ ରେଟ୍। ବେପାରୀ ରେଟ୍ରେ ମିଲି। ପୁରା ପୁଷାବା ତାହାକୁ। ପୁଷାବା। ତ ଯାଉନ୍ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ୍। ପହଲା କେନ୍ କଲେକ୍ସନ୍ ଦେଖମା? ପହଲା ଦେଖୁନ୍, ଆମେ ସେ 750 ବାଲା ଯେନ୍ଟା କହୁଥିଲି, ହେଟା ଗୁଟେ ପହଲା ଦେଖମା। 750? 750 ବାଲା। ଏ ଦେଖୁନ୍, ତାର କଲର ମାନେ ବି ପଲେଇ ଆସବା। ସବୁ କଲର ଆସିଯିବା। ସବୁ କଲର ପଲେଇ ଆସବା। ଏଇଟା ଆସବା 750ରେ। ମାତ୍ର 750। ମାତ୍ର 750ରେ। ଏତାର ବ୍ଲାଉଜ ପିସ୍ ନାଇଁ ଆସେ। ଏ ଦେଖୁନ୍। 750 ଟଙ୍କା। 750ରେ। Without blouse piece. Blouse piece ନାଇଁ ଆସେ, ଦେଖୁନ୍। ଏଟା ବହୁତ ହି ଚଲସି, ସମସ୍ତେ ମାଗସନ୍। ହଁ, ଏଇଟା ସମସ୍ତେ ମାଗସନ୍, କେରା କେରା ନେସନ୍। ହେଲା, ଏ ଦେଖୁନ୍। ଆଚ୍ଛା। ଏଇଟା 750। ଆଉ ବଡି ମାତ୍ର 750 ଟଙ୍କା। 750ରେ। ତାପରେ ଦେଖମା, ଏ ଦେଖୁନ୍, 1200 ବାଲା। ଏ ଦେଖୁନ୍, ଏଇଟା ଆସବା 1200 ବାଲା। 1200 ଟଙ୍କାରେ ଦେଖୁନ୍। ଏଇଟା ଦେଖୁନ୍। ଧଡ଼ି ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ହେଲା। ଏଇଟା ଆଞ୍ଚଲ। ଏଇଟା ଆସବା 1200 ବାଲା, ଦେଖୁନ୍। 1200 ଟଙ୍କାରେ। 1200 ବାଲା ଏଇଟା। ହେଲା। ତାପରେ ଦେଖମା ଆମେ, ସବୁ କଲେକ୍ସନ ମିଲୁଛେ। ସବୁ କଲେକ୍ସନ ଗୁଟେ ଗୁଟେ ମୁଇଁ ଦେଖେଇ ଦଉଛେ। ଆଇଡିଆ ଦେଖଉଛେ। ହଁ, ଏ ଦେଖୁନ୍। ଏଇଟା ଦେଖୁନ୍। ଏଇଟା ଆସବା 1400ରେ। 1400 ଟଙ୍କାରେ ଦେଖୁନ୍ ଆଞ୍ଚଲ। ଏଇଟା ଆସବା 1400ରେ। ଆଉ ବଡି ଦେଖୁନ୍, 1400 ଟଙ୍କାରେ। ଏ ଦେଖୁନ୍। ଏଇଟା ଆସବା 1400। 1400 ଟଙ୍କାରେ। ହେଲା। ତାପରେ ଏ ଦେଖୁନ୍। ଏଇଟା ଆସବା, ଦେଖୁନ୍, 1750ରେ। ପେପର ବର୍ଡର ଥାନ। ଦେଖୁନ୍, ଏଇଟା ଆସବା 1750ରେ। ଅଲ୍ ଓଭର ଇଣ୍ଡିଆ ଯେନ ଅର୍ଡର କଲେ ବି ପହଞ୍ଚିବା ନା ଏଇଟା? ହଁ, ସବୁ ନିକେ ପହଞ୍ଚିବା। ଶିପିଂ ଚାର୍ଜ ଏକ୍ସଟ୍ରା ମାନେ ଲାଗ୍ବା ଆଜ୍ଞା। ଇତାର। ଇତାର। ଆଜ୍ଞା। କମ୍, 2000 ଭିତରେ ଇଏ। 1750ରେ। 1750 ଟଙ୍କାରେ। ହେଲା। ତାପରେ ଆମେ ଦେଖମା, ମିନିଟେରେ, ହଁ। ମୁଇଁ ଆନୁଛେଁ। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ତାପରେ ଦେଖମା। ତାପରେ ଏ ଦେଖୁନ୍। ଡିପ୍ କଲରରେ ପୁରା ଆଇଛେ, ପର୍ପଲ। ଡିପ୍ କଲରରେ ପଲେଇ ଆଇଛେ ଏଇଟା। ଏ ଦେଖୁନ୍, ଏଇଟା ଆସବା 1950ରେ। 1950 ଟଙ୍କାରେ। ଏ ଦେଖୁନ୍, ଏଇଟା ଦେଖୁନ୍, ଏଇଟା ଆସବା 1950ରେ। ଆଉ ବଡି ଦେଖୁନ୍, 1950 ଟଙ୍କା। 1950ରେ। ଇତାର ପାଞ୍ଚ ଛଅଟା କଲର ମିଲିଯିବା। ଏ ଦେଖୁନ୍, ଆମେ ଜଷ୍ଟ ଜାନବା ଲାଗି ବୋଲି ଗୁଟେ ଯୁଡ଼େ ଲେଖା ଆମେ ଦେଖେଇ ଦଉଛୁ। ହେଲା, ଏଇଟା ଆସବା 1950। 1950 ଟଙ୍କା। 50ରେ। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍। ଏଇଟା ଆସବା ଦେଖୁନ୍, 2200ରେ। 2200 ଟଙ୍କାରେ। 2200ରେ ଏଇଟା ଆସବା। ଏ ଦେଖୁନ୍ ଆଞ୍ଚଲ, ବଡି ମାତ୍ର 2200, ପୁରା ନୂଆ ହେଇଛେ ନାଇଁ? ପୁରା ନୂଆ ହେଇଛେ, 2200ରେ ଆସବା। ଟିକେ ସପ୍ଟା ବି ଡିଜାଇନ ଅଛେ। ହେଲା। ଏ ଦେଖୁନ୍, ଏଇଟା ଆସବା 2300ରେ। ରେଟ୍ ମାନେ ଶୁଣୁଥୁନ୍ ଆଜ୍ଞା। 2300। 2300ରେ ଏଇଟା। ଆଉ କମ୍ପେୟାର କରୁଥାଉନ୍। ହଁ। କାଣା ଯେ ମାସେଲଟା ଜାନି ପାରବେ। ଏ ଦେଖୁନ୍, ଏଇଟା ଆସବା 2300ରେ। 2300 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଏ ଦେଖୁନ୍, ଆଉ ଗୁଟେ ଶାଗୁଆ କଲରରେ। କଲର। ଏତାର ପିଙ୍କ କଲର ବି ଅଛି, ରେଡ୍ କଲର ବି ଅଛି। ହେଲା, ଏ ଦେଖୁନ୍, ଏଇଟା ବି ଆସବା 2300ରେ। 2300 ଟଙ୍କାରେ। 2300ରେ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ହେଲା, ଆଉ ଫୁଲ୍ ବଡି। ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ହେଲା, ତାପରେ ଏ ଦେଖୁନ୍, ରେଡ୍ କଲର, ଏଇଟା ବି ଦେଖୁନ୍। ଏଇଟା ତ ବହୁତ ଭାଇରାଲ ହେସି ଏ କଲେକ୍ସନ। ଏଇଟା ଟାଇମ୍ ଥିଲା ଆଜ୍ଞା, କେତେ ବିକୁଥିଲୁ, ଆପଣ ବି ଜାଣିଥିବେ, ଭିଡିଓ ଦେଖିଦେବେ, ପଛର ଭିଡିଓ। ହାଫ୍ ହାଫ୍ରେ ଅଛେ। ହାଫ୍ ହାଫ୍ରେ ଅଛେ। ଲୋକ୍ ଲମ୍ବା ୱେଟିଂରେ ରହୁଥିଲେ। ହଁ, ଏ ଶାଢ଼ୀ ପୁରେ ନାଇଁ ହଉଥାଏ, ଦେଖୁନ୍। ଏଇଟା ବି ଆସବା 2300ରେ। 2300। ହେଲା, ତାପରେ ଆମେ ଯିମା ଆରେ କାଉଣ୍ଟର ନିକେ, ସେନୁ ଆପଣଙ୍କୁ ଆମେ କେତେଟା ଶାଢ଼ୀ ଦେଖାମା। ଦେଖମା। ଆଉ ଗୁଟେ ଏ ଦେଖୁନ୍, ପିଙ୍କ କଲର। ପିଙ୍କ କଲରରେ ବି ଏ ଦେଖୁନ୍। ଆଭେଲେବଲ ଅଛେ। ପିଙ୍କ କଲର ବି ଅଛେ। ଦେଖୁନ୍। ପିଙ୍କ, ପିଙ୍କ ବ୍ଲୁ, ଏଇଟା ବି ଆସବା 2300ରେ। 2300 ଟଙ୍କା। ତାପରେ ଇନକେ ଆସୁନ୍ ଦେଖାମା, ଧଡ଼ି ବାଲା କେତେଟା ଆମେ ଦେଖେଇଦେମା। ଏ ଦେଖୁନ୍, ଏଇଟା ଦେଖୁନ୍। ଏଇଟା, ଏ ଦେଖୁନ୍, ଏଇଟା ଦେଖୁନ୍। ଏଇଟା ସବୁ ଇହାଛିନି ସୂତା ମାନେ ଖୁଲା ହେବା, ଦେଖୁନ୍। ଜଷ୍ଟ ପହଞ୍ଚିଛି ଇହାଦେ। ହଁ। କେତେ ସାରା ପହଞ୍ଚିଛି ଦେଖୁନ୍। ଏ ଦେଖୁନ୍। ଏଇଟା ଆସବା 2400ରେ। 2400 ଟଙ୍କାରେ। 2400ରେ, କେତେ ଦେଖୁନ୍। ବଢ଼ିଆ ଦିଶୁଛେ। କେନ୍ତା ଗଦା ଗଦା ଆସି। ଏ ଦେଖୁନ୍। ହେଲା, ଝନେ ତାର ପାଞ୍ଚଟା ଆଇଛେ। ଗ୍ରୁପ ବାଟେ ଅର୍ଡର କଲେ ବି ମିଲିଯିବା। ମିଲିଯିବା, ମିଲିଯିବା। ଏଇଟା ଆଇଛେ ପାଞ୍ଚଟା, ଆଘରଟା ପିସେ କି ଦୁଇ ପିସ୍ ଅଛେ, ସାତ ପିସ୍ ଇହାଛିନି ଆମ ସାଙ୍ଗେ ଆଭେଲେବଲ ଅଛେ। ଇ ଗୁଟେ ଡିଜାଇନ। ଗଲା ହପ୍ତା ମୋର୍ ପାଖେ ଏଇଟା ଆସିଥିଲା, 25 ପିସ୍ ହେଇଥିଲା। ଇ ହପ୍ତା ଖାଲି ଦେଖୁନ୍, ମାନେ ଯାତ୍ରା ତିହାର ଲାଗି କମି ଯାଇଛେ ଶାଢ଼ୀ, ସାତ ପିସ୍ ଖାଲି ଆମର ପାଖେ ଇହାଛିନି ଅଛି। ଆଭେଲେବଲ ଅଛି ଦେଖୁନ୍। ଅଛି। ଏଇଟା ଫେର୍ ଆଜିର ଡେଟ୍ରେ। ହଁ, ଆଜିର ଡେଟ୍ରେ, ଯେନ୍ଟା କି ଆଜିର ଡେଟ୍ ହଉଛେ 13। 13 ତାରିଖ। 12 କି 13 ହେବା। 12 କି 13 ତାରିଖ ହେବା। ଗୁରୁବାର ଦିନ। ହେଲା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଆମର ସେ ବହୁତ କିସମର ଶାଢ଼ୀ ବାହାରସି, ଦେଖୁନ୍, ଆମେ ଦେଖାବାର୍ ଲାଗି ଭିଲ୍ ବହୁତ କମ୍ ଦେଖାସୁଁ। ଏ ଦେଖୁନ୍। ସବୁ ଜିନିଷ ତ ଭିଡିଓରେ କହି ନା ହୁଏ। କହି ନା ହୁଏ, ହେତାର୍ ଲାଗି କମ୍ କମ୍ ଦେଖାସୁଁ ଆମେ। ଏ ଦେଖୁନ୍, ଏଇଟା ଦେଖୁନ୍। କେତେ ବଢ଼ିଆ ଦିଶୁଛେ। 2850ରେ ଆସବା। 2850 ଟଙ୍କାରେ ଏଇଟା। ଏ ଦେଖୁନ୍। ଅଲ୍ ଓଭର ଇଣ୍ଡିଆ ଅର୍ଡର କରିପାରବେ। 3000ରେ ଆସବା। ଦେଖୁନ୍, 3000ରେ ଆସବା। ମାତ୍ର 3000। ଏ ସବୁ ଡବଲ ଡବଲ ପିସ୍ ମାଙ୍ଗଲେ ଭିଲ୍ ଦିଆଯିବା। ଏ ଦେଖୁନ୍, 2800ରେ ଆସବା। ଦେଖୁନ୍, ବହୁତଟେ ଅଛେ ଆମର୍ ପାଖେ। ଏ ଦେଖୁନ୍, 2800ରେ ଆସବା। 2800 ଟଙ୍କାରେ ଆସିଯିବା। ତାପରେ ଦେଖମା, ଏ ଦେଖୁନ୍, ଥାନ ଶାଢ଼ୀ ଦେଖୁନ୍। ପେପର ବର୍ଡର ଥାନ। ପେପର ବର୍ଡର ଥାନ ଶାଢ଼ୀ ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ କଲରରେ ଅଛେ, ପର୍ପଲ ଆର୍ ଲାଇଟ୍ କଲର କମ୍ବିନେସନରେ ଅଛେ। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା ଏନେ। ଦେଖୁନ୍, 2800ରେ। 2800 ଟଙ୍କା with blouse piece. Blouse piece ବି ଆସବା ଇତାର। ଏ ଦେଖୁନ୍। ଏଇଟା ଗୋଟେ ବହୁତ ବଢ଼ିଆ ଗ୍ରୀନ କଲରରେ ଅଛେ। ଦେଖୁନ୍, ଏଇଟା ଦୁଇ ପିସ୍ ହେଇଛେ ଏଇଟା। ଏ ଦେଖୁନ୍, ଆଉ ଗୁଟେ ପିସ୍ ତଲେ ଅଛେ। ଏଇଟା ବ୍ଲାଉଜ ପିସ୍ ବି ଆସବା। ଆସିଯିବା। ହେଲା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଦେଖୁନ୍। ଟେରାକୋଟା ଡିଜାଇନରେ ପେପର ବର୍ଡର ଥାନ। ଦେଖୁନ୍। ଦାଦା, ଯେନ୍ତା ଦିଶୁଛେ ତାର ଡ୍ରେସ୍ ସିଲାଲେ ବି ହେବା। ଡ୍ରେସ୍ ସିଲାଲେ ବି ହେବା, ଏ ଦେଖୁନ୍। ଏଠି ଦେଖୁନ୍, ଆଚ୍ଛା। ଦେଖୁନ୍। 3000ରେ ଏଇଟା। ପୁରା ବଡି ଦେଖୁନ୍, ମାତ୍ର 3000ରେ ଏଇଟା। 3000। କେନ୍ତା ଦିଶୁଛେ ଦେଖୁନ୍, ପୁରା 120, 120 ମାଲ ଏଇଟା। 120, 120 ସୂତାର 3000 ଟଙ୍କାରେ। 3000 ଟଙ୍କାରେ। ଏତ୍କି ଗ୍ୟାରେଣ୍ଟି ଦେମି, ପୁରା 120, 120। କଲର ସୂତା ସବୁଥିରେ ଗ୍ୟାରେଣ୍ଟି ରହେବା। ହଁ, ମୁଇଁ ଯେନ୍ଟା 120 କହେମି ମାନେ 120। 120। ପୁରା ଫେର୍ ଗ୍ୟାରେଣ୍ଟି। ମୁଇଁ ଯେନ୍ଟା ନା କହେ, ସେଟା ନୁହେଁ। ନୁହେଁ। ହେଲା? 3000 ରେଞ୍ଜରେ ଦେଖୁନ୍, 120 ସୂତାର ବି ଆପଣଙ୍କୁ ପେପର ବର୍ଡର ଥାନ ମିଲି ଯାଉଛେ। ଯେହେତୁ ମହାସେଲ ଚାଲିଛେ ସେଥିର୍ ବୋଲି। ଆଉ ଗୁଟେ ଦେଖୁନ୍। ଏଇଟା ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଲେଟେଷ୍ଟ କଲେକ୍ସନ, ବିହାଘର ସିଜନ ଲାଗି ଦେଖୁନ୍, ସବୁ ଆସିଗଲାନ। ଏ ଦେଖୁନ୍। ହଁ। ଏଇଟା ଗୁଟେ ଦେଖୁନ୍। ଏଇଟା ଆସବା 3200ରେ। 3200 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏ ଦେଖୁନ୍, ବିଲେଇ ଥାନ। ବହୁତ ଦିନ ବାଦ ଦେଖବାର୍ ଲାଗି ମିଲା ଦାଦା। ଦେଖୁନ୍, ବିଲେଇ ଥାନ। ସବୁ ନୂଆ ହେଇଛେ, ସବୁ ଆପଣଙ୍କର ଆଏ ଦେଖୁନ୍, କେତେ କେତେ ଆସିଛେ। କେତେ ଷ୍ଟକ୍ ପହଞ୍ଚୁଛେ ଦେଖୁନ୍, ବିଲେଇ ଥାନ। ଏ ଦେଖୁନ୍। ବିଲେଇ ଥାନ ଫେର୍ ନୂଆ ମଡେଲ। ବ୍ଲାଉଜ ପିସ୍ ୱାର୍କ ବୋଧେ, ନାଇଁ, ପ୍ଲେନଟା। ଦେଖୁନ୍। ଏ ଦେଖୁନ୍। ବିଲେଇ ଥାନ। କେନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟି ଦିଶୁଛେ। ହେଲା, 3800ରେ। ମାତ୍ର 3800। 800ରେ। ଏ ଦେଖୁନ୍। Blue, maroon. Maroon ଚାରଟା ଆଇଛେ, ବ୍ଲୁ ଚାରଟା ଆଇଛେ। ହେଲା? ପୁରା ହୋଲସେଲ ଦାମରେ ଫେର୍। ପୁରା ହୋଲସେଲ ଦାମ, ଏ ଦେଖୁନ୍। ଆଉ ଗୁଟେ। ପୁରା, ଦେଖୁନ୍। ବିଲେଇ ଥାନ ବାଗିର ଡିଜାଇନ ଅଛେ, ଲେକିନ୍ ନୁହେଁ, ଏଟା ଟେରାକୋଟା ଡିଜାଇନ ରହେ। କଲର ତ ଦାଦା, ଇ କଲର ଦେଖୁନ୍ ସେ ଅର୍ଡର କରବେ। ପୁରା ପୁରି, ପୁରା ଗୋଲ୍ଡ କଲରରେ ଅଛେ। ବହୁତ ହି ସୁନ୍ଦର ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍। ହେଲା, ତାପରେ ଇତାର ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁଛେ। ହଁ, ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ଏଟାର ଦାମ କାଣା ଆସବା? 4000 ଟଙ୍କାରେ ଆସବା। ମାତ୍ର 4000 ଟଙ୍କାରେ? ମାତ୍ର 4000ରେ ବ୍ଲାଉଜ ପିସ୍ ୱାର୍କ ବାଲା ଥିଲା ଶାଢ଼ୀ। ହେଲା। ଏଟା ବି ଦେଖୁନ୍, ଆଉ ଗୁଟେ ନୂଆ ଡିଜାଇନ। ଆଉ ଗୁଟେ ନୂଆ ଡିଜାଇନ। ବଢ଼ିଆ ଦିଶୁଛେ ଦାଦା, ଡବଲ ବର୍ଡର ବାଇ ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ହେଲା, ତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଦେଖୁନ୍, ଏ ଦେଖୁନ୍, କେନ୍ତା ଦିଶୁଛେ ଯେ। ବହୁତ ହି ସୁନ୍ଦର ଦିଶୁଛେ। 3800ରେ। ମାତ୍ର 3800 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ତାକର ଦୁକାନରେ ମିଲୁଛେ। ଦେଖୁନ୍, ପୁରା ମାର୍କେଟରେ ନୂଆ ଲେଟେଷ୍ଟ କଲେକ୍ସନ ଦେଖୁନ୍, ଇହାଁ ସବୁ ସୂତା ମାନେ ଆଉ ଗୁଟେ ଦେଖୁନ୍। ସୂତା ମାନେ ଇହାଛିନି ଖୁଲା ହଉଛେ ଆଜ୍ଞା, ଆପଣଙ୍କର ଆଗରେ ହିଁ ସୂତା। ଯେ ଶାଢ଼ୀ ଘିନମି ବୋଲି ଭାବୁଥିବା କିନି, ଦେଖିକରି ଆଉ ବାଉନି ନା ପାରେ। କେନ୍ତା ଦିଶୁଛେ। କଲସ ଡିଜାଇନ। 3300ରେ। 3300 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ପୁରା ସବୁ ସୂତା ଆପଣଙ୍କର ଆଗରେ ଖୁଲା ହଉଛେ। ଆଉ ଗୁଟେ କଥା ଆଜ୍ଞା, ଆଉ ବି ଶାଢ଼ୀ ଦେଖବାର୍ ଲାଗି ଯଦି ଚାହବେ ବେଲେ, ଆମର୍ ନିଜର ଚ୍ୟାନେଲ ବି ଅଛେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲର ନାଁ, ସେନକେ ବି ଭିଜିଟ କରବେ। ଶୁକ୍ରବାର ଦିନ ସେନୁ ଆମର ଭିଡିଓ ଆଏସି କଟନ ଶାଢ଼ୀର, କଟନ ବେଲେ ସମ୍ବଲପୁରୀ ଶାଢ଼ୀର। ରବିବାର ଦିନ ପାଟ ଶାଢ଼ୀର ଆଏସି। ଇ ଶାଢ଼ୀର ଦାମ ହଉଛେ 3000 ଟଙ୍କା। 3000 ଟଙ୍କା, ଦେଖୁନ୍। 3000 ଟଙ୍କା। ଧଡ଼ି ବାଲା ଫେର୍। ଧଡ଼ି ବାଲା। ଏଟା ତ ତାର ବ୍ଲାଉଜ ପିସ୍ ନାଇଁ ଆସେ। ନା, ସଫା ଦିଶୁଛେ ଦାଦା, ଏଟା ପୁରା ସେ ସ୍କର୍ଟ ବର୍ଡର ଥାଇକରି। ଦେଖୁନ୍, ଆଉ ଗୁଟେ, ଦେଖୁନ୍, ଆଉ ଗୁଟେ। ଏଟା ହଉଛେ ମଷ୍ଟର୍ଡ କଲର। Mustard yellow. ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା, ତାର ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପୁରା ବହୁତ ହି ସଫା, ସେ 6-7 ହଜାର ଟଙ୍କା ଶାଢ଼ୀ ବି ଦିଶୁଛେ। ପୁରା ପୁରି 4500ରେ। ମାତ୍ର? ମାତ୍ର 4500ରେ। କେତେ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ମାତ୍ର 4500 ଟଙ୍କା ଦେଖୁନ୍। ରେମଣ୍ଡା ଗାଁ ଗୁଲଶନ ମେହେରଙ୍କର ଦୁକାନ ଗୁଟେ ନେଇ ପାରବେ। ଏଟା ବି ଦେଖୁନ୍। ଏଟା ବି ଗ୍ରୀନ। ଏଟା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକରି ଏଟା ଦେଖୁନ୍। ବ୍ଲାଉଜ ପିସ୍ ଥାଇକରି ଏଟା ଦେଖୁନ୍। ବହୁତ ସୁନ୍ଦର। 3000ରେ। 3000 ଟଙ୍କାରେ ଦେଖୁନ୍। 3000ରେ। ଏ ଦେଖୁନ୍ ଆଜ୍ଞା। ଏଟା ମାନେ ଦେଖୁନ୍ କେତେ କେତେ ଆଉଛେ ଦେଖୁନ୍। ଦେଖୁନ୍। କେତେ ସାରା ଷ୍ଟକ୍ ଦେଖୁନ୍। ଏ ଦେଖୁନ୍। ଗୁଟେ ଗୁଟେ ଡିଜାଇନ ଦେଖୁନ୍ ଷ୍ଟକ୍। ଷ୍ଟକ୍ ମାନେ। ସେଥିରେ ବୋଲି ତ ହୋଲସେଲର କୁହାଯାଏସି। ଦେଖୁନ୍, ଗୁଟେ ଗୁଟେ ଡିଜାଇନ ଦେଖୁନ୍। ଆଉ ବି ମିଲିଯିବା। ଷ୍ଟକ୍ ମେଣ୍ଟେନ କରି ରଖୁଛନ୍। ହେତାର ଲାଗି ଆମେ କମ୍ କମ୍ ଦେଖାସୁଁ। ଯେହେତୁ ଆମେ ହାତକେ ଆମର ପଲେଇ ଆସଲାନ, ଦେଖେଇ ଦଉଛୁଁ ଗୁଟେ। ଏ ଦେଖୁନ୍, ସବୁ ପୁରା ନୂଆଟା ମାନେ, ଏ ଦେଖୁନ୍, ଇତାର ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍, 2400 ରେଞ୍ଜରେ। 2400 ଟଙ୍କାରେ। ହେଲା। ମାତ୍ର ମିଲିଯିବା। ବ୍ଲୁ, ବ୍ଲୁ। ଏ ଦେଖୁନ୍, ଆମେ ଦେଖେଇଥିଲୁ ରେଡ୍ କଲର, ୟେଲୋ, ଆମର ଗ୍ରୀନ କଲର, ପିଙ୍କ କଲର, ସବୁ କଲର ମାନେ ଦେଖା ହେଇଥିଲା। ଶାଗୁଆ କଲର, ମଠା କଲର, ସବୁ କଲର ଦେଖା ହେଇଥିଲା। ଏ ଦେଖୁନ୍, ବ୍ଲୁ କଲର ତାର ଆଇଛେ, ନୂଆ ଆଇଛେ ଏଇଟା ଦେଖୁନ୍। ହାଫ୍ ହାଫ୍‌ରେ ଅଛେ। ହାଫ୍ ହାଫ୍‌ରେ। ଏ ତାର ସବୁ କଲର ଦେଖା ହେଇଥିଲେ ହେ। ଆମର ଆରେ କାଉଣ୍ଟରରେ ଯେନ୍ଟା ଦେଖା ହେଇଥିଲେ ଦେଖୁନ୍। ଏଇଟା ଦେଖୁନ୍। ଏ ତାର ବ୍ଲୁ କଲର ଆଇଛେ। ବ୍ଲୁ କଲର ବହୁତ ସୁନ୍ଦର ଦିଶୁଛେ। ଦେଖୁନ୍ କେନ୍ତା ଦିଶୁଛେ ଯେ। ଏ ତାର ବ୍ଲୁ କଲର, ଏ କଲର ଲାଗି ଖାଲି 100 ଟଙ୍କା ହତକା ପଡୁଛେ, ଏଇଟା ଆସବା 2400 ଟଙ୍କା। 2400 ଟଙ୍କା। ବାକିଟା ମାନେ 2300 ଲେଖା ଆସୁଛେ। ଏଇଟା ଜଣେ 3000 ଦେଲେ ବି ନାଇଁ ବାଧେ। ଆଜ୍ଞା, ଆଜ୍ଞା। ଏଇଟା ଯଦି 3000 ଦେବେ, ନେବେ ବେଲେ ବି ଜଣେ ଯଦି ପିନ୍ଧିଥିବା, କେନୁ ଆନଲୁ ବୋଲି ସିଓର ପଚରାବେ। ଲେକିନ୍ ମାତ୍ର 2400। 2400 ଟଙ୍କାରେ ଏଇଟା ପାଇଯିବେ। କେତେ ଶସ୍ତାରେ କେତେ ବଢ଼ିଆ ଶାଢ଼ୀ ଆପଣମାନେ ନେଇ ପାରବେ। ତାପରେ ଦେଖମା, ଏ ଦେଖୁନ୍, 5000ରେ ଡବଲ ବର୍ଡର। ମାତ୍ର? ମାତ୍ର 5000ରେ ଡବଲ ବର୍ଡର। ଲୋକ୍ ଘବରେଇ ଯିବେ ରେଟ୍ ଶୁନିକରି। ଦେଖୁନ୍, 5000ରେ ଡବଲ ବର୍ଡର ଦେଖମା। କାହିଁ ଗଲା ସେ ଡବଲ ବର୍ଡରଟା? ଏ ଦେ, 5000ରେ ଡବଲ ବର୍ଡର ଦେଖୁନ୍। 5000ରେ ଡବଲ ବର୍ଡର। 5000ରେ ଡବଲ ବର୍ଡର। ବାକି ସବୁ ତ କହି ନାଇଁ ହେ, ଘରକେ ଆସବେ, ସବୁ କଥା କହି ହେବା। ମାତ୍ର 5000ରେ ଡବଲ ବର୍ଡର। ଡବଲ ବର୍ଡର, ଦେଖୁନ୍। ସାଇନିଂ ବାଲା ଫେର୍। ସାଇନିଂ ବାଲା ଫେର୍, ଏତେ ହାଇ କ୍ୱାଲିଟିର ଶାଢ଼ୀ। ହାଇ କ୍ୱାଲିଟିର ଶାଢ଼ୀ। ମାତ୍ର 5000ରେ ଡବଲ ବର୍ଡର। ମାତ୍ର 5000ରେ ଡବଲ ବର୍ଡର। ଆସୁନ୍, ମହାସେଲ୍‌ର ଫାଇଦା ଉଠଉନ୍ ବୋଲୁନ୍। 5000ରେ ଡବଲ ବର୍ଡର। ଫେର୍ ଗୁଟେ ଯୁଡ଼େ ନାଇଁ। ଦେଖୁନ୍, 5000ରେ ଡବଲ ବର୍ଡର। ଆଉ ଭିଲ୍ ବାହାରବା। ଚାର୍ ପାଞ୍ଚଟା ବାହାରବା। 10 ପିସ୍ ହେଇଛେ ଟୋଟାଲ। ମାତ୍ର 5000ରେ ଡବଲ ବର୍ଡର ମିଲବା। ଖୋଜି ଆସୁନ୍, ଏତ୍କି ଶସ୍ତାରେ କାହିଁ ନା ପାନ୍, ମାତ୍ର 5000ରେ ଡବଲ ବର୍ଡର। ଏ ଦେଖୁନ୍, ଆଉ ଗୁଟେ। ଏଇଟା ଗୁଟେ ଦେଖୁନ୍। ସିଙ୍ଗଲ ବର୍ଡର ଏଇଟା। Single border. ଏ ଦେଖୁନ୍, ଏତାର ବ୍ଲାଉଜ ପିସ୍ ଭିଲ୍ ଆସବା। ଆଚ୍ଛା, ଆଉ ବର୍ଡର ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା। ଏତାର ରେଟ୍ ଆସବା 4500ରେ। ମାତ୍ର 4500 ଟଙ୍କାରେ। 4500ରେ ଆସବା। ହେଲା। ଏତାର ଭିଲ୍ କଲର ମାନେ ସବୁ ମିଲିଯିବା ଏତାର। ଏ ଦେଖୁନ୍, ଆଉ ଗୁଟେ ଭିଲ୍। ବହୁତଟେ ଏତାର କଲର ମିଲିଯିବା। ହେଲା। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ହେଲା। ତାପରେ ଆମେ ଦେଖମା, ବସି କରି ଟିକେ ଦେଖେଇଦେମା। ଏ ଦେଖୁନ୍। ବହୁତଟେ ଶାଢ଼ୀ ଅଛେ ଆଜ୍ଞା, କେନ୍ଟା ଦେଖାମା, କେନ୍ଟା ନାଇଁ ବାଗିର ଲାଗୁଛେ। ଭିଡିଓରେ ସବୁ ନାଇଁ କହନ୍ ବୋଲି ଖାଲି ଟିକେ ଆପଣଙ୍କୁ ଆଇଡିଆ ଲାଗି ଦେଖେଇ ଦେସନ୍। ଏ ଦେଖୁନ୍। ଏ ଦେଖୁନ୍, ଲାଇଟ୍ କଲର ଅଛେ, ରେଡ୍ ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ହେଲା। ଫୁଲ ବଡି। ଫୁଲ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଏଇଟା ଭିଲ୍ 4500ରେ ଆସବା। ଯେହେତୁ 5000ରେ ଡବଲ ବର୍ଡର କହିଛେଁ, ଦେଖେଇଦେମି ଆଜ୍ଞା। ଖଣ୍ଡେ ଦେଖମା। ଖଣ୍ଡେ ଦେଖମା। କାଁ ହେଲେ କନଫ୍ୟୁଜରେ ଥିବେ। ଏ ଦେଖୁନ୍, 5000ରେ ଡବଲ ବର୍ଡର। Double border. ଦେଖୁନ୍। କେତେ ସୁନ୍ଦର ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ପୁରା ସାଇନିଂ। ଲୋକ୍ ସିଓର ପଚରାବେ। ଏଇଟା ଦେଖୁନ୍ ଆଞ୍ଚଲ। ହେଲା। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ବଡି କେତେ ବଢ଼ିଆ ଦିଶୁଛେ ଦେଖୁନ୍। କାଁ ହେଲେ କନଫ୍ୟୁଜରେ ଥିବେ, କେନ୍ଟା, କାଣା, କେନ୍ତା ଥିବା, କେନ୍ତା ଥିବା ବୋଲି। ହେତାର ଲାଗି ଖଣ୍ଡେ ଆମେ ବ୍ଲାଉଜ ପିସ୍ ବି ଆସବା ନାଇଁ ଦି? ସବୁ ଆସବା। ଆଉ ପୁରା ସୂତାର ବି ଗ୍ୟାରେଣ୍ଟି ରହବା ପୁରା ବୋଲ। ପୁରା ପୁରି। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍। ସପ୍ଟା ବାଲା। ସପ୍ଟା ବାଲା। ଏ ଦେଖୁନ୍। ଡବଲ ସପ୍ଟା ବାଲା। ଏଇଟା ଦେଖୁନ୍ ଆଞ୍ଚଲ। ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ବେବି ପିଙ୍କରେ। ଦେଖୁନ୍, କେନ୍ତା ଡବଲ ସପ୍ଟା, ଛଅ ଧଡ଼ିରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟାର ଦାମ କାଣା ଆସବା? 7200 ଟଙ୍କା। ମାତ୍ର? ମାତ୍ର 7200ରେ। ସିଙ୍ଗଲ ସପ୍ଟା ଦାମରେ ଡବଲ ସପ୍ଟା। ଡବଲ ସପ୍ଟା ଦାମ, ମାନେ ସିଙ୍ଗଲ ସପ୍ଟା ଦାମରେ ଡବଲ ସପ୍ଟା ଦିଆଯିବା। ଦେଖୁନ୍, କେତେ ଶସ୍ତା। ଦୁଇ ପିସ୍ ହେଇଛେ, ଦେଖୁନ୍। ଦୁଇ ପିସ୍ ହେଇଛେ, ଯାହାର ରାଗ ତାହାର ପାଗ। ହଁ, ଏ ଦେଖୁନ୍, ଆଉ ଗୁଟେ। ଏଟା ଦେଖୁନ୍, ସିଙ୍ଗଲ ସପ୍ଟା ଅଛେ। ହେଲା। ଛଅ ଧଡ଼ିରେ ଅଛେ। ଛଅ ଧଡ଼ିରେ ଅଛେ। ଇତାର ଭିତରେ ଅଛେ। ହେଲା, ଏ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ବଡିଟା ଦେଖୁନ୍। ଇତାର ରେଟ୍ ଆସବା 6800 ଟଙ୍କା। ମାତ୍ର? ମାତ୍ର 6800ରେ। ବହୁତ ହି ଶସ୍ତା ଅଛେ ଦେଖୁନ୍, 6800ରେ ସିଙ୍ଗଲ ସପ୍ଟା। ତାରପରେ ଦେଖମା। ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଦେଖୁନ୍। ପେପର ବର୍ଡର ଥାନ। ପେପର ବର୍ଡରରେ ଥାନ। ଏଟା ଦାଦା କୁର୍ତ୍ତି ଡ୍ରେସ୍ ସିଲାଲ ବି ଚଲବା। ଚଲବା, ଚଲବା, ସିଓର। ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ବହୁତ ସୁନ୍ଦର ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍। ଏତାର ଦାମ ଆସବା 5300। ମାତ୍ର 5300। ଦୁଇ ପିସ୍ ହେଇଛେ ଦେଖୁନ୍। ହେଲା। କେତେ କ୍ୱାଲିଟି ଦେଇଛେ ଦେଖୁନ୍, ଦୁଇ ପିସ୍। ତାପରେ ଏ ଦେଖୁନ୍, ଆଉ ଗୁଟେ। ନଲକୁଆଁ। ନଲକୁଆଁ ଡିଜାଇନ ଏଟା। ଏ ଦେଖୁନ୍। ଆପଣ ଫୋନ କରବେ, ଆମେ ତାର ରେଟଟା କୁହାଯିବା। ଏଟା କ୍ଲାସିକ ଶାଢ଼ୀ ମାନେ ଏଟା ଯେତେବେଳେ ଆମେ ଭିଡିଓ ଷ୍ଟାର୍ଟିଂ ନା କଲା ଏନ୍ତାଟା। ଏଟା ବ୍ଲାଉଜ ପିସ୍ ୱାର୍କ ବାଲା ହେ। ଏ ଡିଜାଇନ କିହେ ନା ଜାନଥେ ଆଜ୍ଞା। ଡିଜାଇନ ମାନେ କିହେ ନା ଜାନଥେ। ହେଲା, ଯେତେବେଲେ ଆମେ ବନା ଚାଲିଥିଲା, ଏ ଡିଜାଇନ ମାନେ କିଛି ନା ହେଲା ଭିଲ୍। 12-15 ବରଷର ଆଘର ଡିଜାଇନ। କୁମ୍ଭାର ଶାଢ଼ୀ ଗୁଟେ, ମହୁଲ ବେଟା ଗୁଟେ। ସବୁ। ସବୁ। ଡିଜାଇନ ନା ପତା ନାଇଁ ପାଇ କିହେ। ବାକି ଏଟା କ୍ଲାସିକ ଶାଢ଼ୀ, ମାନେ ପିନ୍ଧିଦେଲେ ଗୁଟେ ତାର ଦୁସରା ଓଜନ। ଏଟା ଗୁଟେ ଦେଖୁନ୍, ନଲକୁଆଁ ଶାଢ଼ୀ ହେଇଛେ ଏଥର, ଦେଖୁନ୍। ନଲକୁଆଁ ଶାଢ଼ୀ। ଅପଗ୍ରେଡ ହେଇଛେ ବିହା ସିଜନ ଲାଗି, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ତାପରେ ଦେଖମା, ଏ ଦେଖୁନ୍ ଆଜ୍ଞା। ଗାଁର ପୁରା ଝଲକ ଦିଶୁଛେ, ଦେଖୁନ୍। ଏ ଦେଖୁନ୍, ଯାହା ବି ଆମେ ଏ ସପ୍ତା ଶାଢ଼ୀ ମାନେ ଦେଖାମା, ଏ ଶାଢ଼ୀ ମାନଙ୍କର ରେଟ୍ ମାନେ ଆଜ୍ଞା ଆମେ ନାଇଁ କହୁଁ। କାଁ କରିବେ ବେଲେ ରେଟ୍ ଶୁନିକରି ଘବରେଇ ଯିବେ। ଘବରେଇ ଯିବେ। ଏ ଦେଖୁନ୍, କେନ୍ତା ଦିଶୁଛେ। ଏଟା ବାକି ଘରକେ ଆଇଲେ କୁହାଯିବା କି ଫୋନ କରି ପଚରାଲେ କୁହାଯିବା। ଫୋନ କରି କରି ପଚରାଲେ। ଯେ ରେଟ୍ ଲାଗବା, ଆପଣ ମାନେ ଶୁନିକରି ନେବାର ମନ ଲାଗବା। ଦେଖୁନ୍। ଏଠି ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ପୁରା ସପ୍ତାର ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ମାନେ। ଦୁଇ ପିସ୍ ଅଛେ ଏଇଟା। ଦେଖୁନ୍, ଯୁଡ଼େ ବହେନ ପିନ୍ଧଲେ ବି ଚଲବା। ହେଲା। ଦେରେନ ଜେଠେନ ପିନ୍ଧଲେ ବି ଚଲବା। ସବେ, ଏ ଦେଖୁନ୍, ଏଇଟା ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଏଇଟା ଆସିଛେ ତିନ୍ ପିସ୍। ମିଲନ ସପ୍ତାରେ ଅଛେ। ମିଲନ ସପ୍ତାରେ ଅଛେ। ଫିର ବଜେଟରେ। ଏଇଟା ଦେଖୁନ୍, ତିନ୍ ପିସ୍ ହେଇଛେ। ଦେଖୁନ୍ ଆଜ। ଏତାର ଦାଦା, ବ୍ଲାଉଜ ଯେନ୍ ଶାଢ଼ୀ ବି ଦେଖଲେ ଆପଣଙ୍କୁ ଦେଖଲି ଯେ ସବୁ ଶାଢ଼ୀର ଦୁଇ ପିସ୍, ତିନ୍ ପିସ୍, ପାଞ୍ଚ ପିସ୍ ରହୁଛେ ଯେ। ସବୁ ଗୁଟେ ଗୁଟେ ଅର୍ଡର ତାର ମାନେ ଚାର୍ ପିସ୍, ପାଞ୍ଚ ପିସ୍ ଜନେ କଲେ ବି ଚଲବା। ସିଓର, ହଁ। କମ୍ପ୍ଲେନ ନାଇନ ବୋଲୁନ୍। କମ୍ପ୍ଲେନ ନାଇନ କିଛି। ଯଦି ବି ଆମର ପାଖେ ତିନ୍ ପିସ୍, ଚାର୍ ପିସ୍ ଲେଖା ଆସୁଛେ, ଯଦି ବି ସରି ଯାଉଛେ ବେଲେ ଆରେଞ୍ଜ କରି ଦିଆହବା। ଆରେଞ୍ଜ କରି କରି 3ରୁ 4 ଦିନ କି 5 ଦିନ ଭିତରେ ଆପଣଙ୍କୁ ଦିଆହବା। ଦିଆହବା। ହେଲା। ସେଥିଲାଗି ବୋଲି ଦେଖୁନ୍, ବହୁତ ଲୋକ ଧୁରିଆନ ବି ଅର୍ଡର କରୁଛନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଇ ସପ୍ତା ମାନେ ଯାହା ବି ଲେଖା ହଉଛେ, ବ୍ଲାଉଜ ପିସ୍ ମାନେ ଅଛେ ଆଜ୍ଞା। ବ୍ଲାଉଜ ପିସ୍ ବି ଅଛେ। ରେଟ୍ ମାନେ କୁହା ନାଇଁ ହେବାର ମାନେ ହଉଛେ, ଆମେ ଇ ରେଟ୍ ଟା ଆମକୁ ମନା କରା ହେଇଛେ। ମନା ବେଲେ ବୁନକର ମନା କରିଛେ, ରେଟ୍ ନାଇଁ କହେବୁ ବୋଲି। ସେତାର ଲାଗି ବୋଲି ଆମେ ରେଟ୍ ଟା ନାଇଁ କହେବାର। ବାକି କେନ୍ତା ରେଟ୍ ଲାଗବା? ବାକି ହୋଲସେଲ ରେଟ୍ ଲାଗବା। ପୁରା ହୋଲସେଲ ନୁ ହୋଲସେଲ, ହୋଲସେଲ ନୁ ପଛେ କମ୍ ଦାମ ଲାଗବା, ଅଧିକା ନାଇଁ ଲାଗେ। ଶୁନଲେ କି ତାର ମାନେ ନେବାର ମନ ଲାଗବା। ଶୁନବା, ମାନେ କଷ୍ଟମର ଶୁନବେ କି ନେବାର ମନ ହିଁ ଲାଗବା। ହେତକି ଶସ୍ତା ଲାଗବା। ହେଲା? ଏ ଦେଖୁନ୍, ଏଟା ଆଉ ଗୁଟେ ବାହାରଲାନ। ହଁ। ଏ ଦେଖୁନ୍ ଗୁଟେ। ସବୁ double double, triple triple piece ମାନେ ଅଛେ ଦେଖୁନ୍। ଏଟା ଗୁଟେ ଦେଖୁନ୍। ଏଟା ହଉଛେ ଆମର ସେ କାଣା ଗା? ପତର ବେଟା। ପତର ବେଟା ଦେଖୁନ୍, ଏଟା କ୍ଲାସିକ ଶାଢ଼ୀ ମାନେ ଦେଖୁନ୍, ପତର ବେଟା, ମହୁଲ ବେଟା। ପତର ବେଟା ଦେଖୁନ୍। ତେହେରି ଏହାନି ଦେଖଲା ନଲକୁଆ ଶାଢ଼ୀ, କୁମ୍ଭାର ଶାଢ଼ୀ, ଏଟା ଦେଖୁନ୍। ହେଲା। ଆଞ୍ଚଲ। ପୁରା ସିନେରୀ କାଟଲା ବି ଦିଶୁଛେ ଦାଦା, ପୁରା ସେ ଗଛ ତ ଦେଖୁନ୍, ଗଛ କେଡ଼େ କେଡ଼େ ଗଛ ଥାଇକରି ଆପଣ ମାନେ ନେଇ ପାରବେ। ହେଲା। ପତର ବେଟା ଶାଢ଼ୀଟା। ପତର ବେଟା ଶାଢ଼ୀ। ବହୁତ ହି ସୁନ୍ଦର ଲାଗଲା କଲେକ୍ସନ। ତାରପରେ ଦେଖମା। ତାପରେ ଏ ଦେଖୁନ୍, ଆଉ ଗୁଟେ ଦେଖୁନ୍, ଷ୍ଟାର ଶାଢ଼ୀ। ଷ୍ଟାର ସପ୍ତା। ଏ ଦେଖୁନ୍, ଏତାର ବ୍ଲାଉଜ ପିସ୍‌ରେ ଭି ବୋଧେ ୱାର୍କ ଅଛେ, ମୁଇଁ ତାର ଲାଗୁଛେ। ହଁ, ୱାର୍କ ପିସ୍ ରେ ଫିର ୱାର୍କ ଆସବା ଦେଖୁନ୍। ବ୍ଲାଉଜ ପିସ୍‌ରେ ଭି ୱାର୍କ ଆସବା। ଦେଖୁନ୍, କେନ୍ତା ଦିଶୁଛେ। ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ପୁରା ହାତୀ ମାନେ ଭି ପୁରା ଛାଟ ଛାଟ। କ୍ଲିୟର, କ୍ଲିୟର ପୁରା ଦେଖୁନ୍। ପୁରା ବହୁତ କ୍ଲିୟର, ଗାର କାଟଲା ବାଗିର ଅଛେ। ବହୁତ ହି ସଫା କାମ। 8600 ଟଙ୍କା। ମାତ୍ର 8600 ଟଙ୍କା ଦେଖୁନ୍ ଆପଣ। ଦେଖୁନ୍, ଆମର ଏଇଟା ଦେଖୁନ୍। India map. I love India. ଦେଖୁନ୍। ଭାରତର ଦେଖୁନ୍ ସବୁ। ଆମେ ଟାଇମ ଥିଲା ଅଗଷ୍ଟ 15ରେ, ଇଟା ଆମେ ଦେଇ ନା ପାରୁଥାଇ। ହେତ୍କି। ଏତ୍କି ଡିମାଣ୍ଡ ଥିଲା ଯେ। ଦେଖୁନ୍, ଇ ଶାଢ଼ୀ ଏତ୍କି ଭାଇରାଲ ହେଇଥିଲା, ମାନେ ବହୁତଟେ ଭାଇରାଲ ହେଇଥିଲା। ଏ ଦେଖୁନ୍। ସବୁ ଆଡୁ ଅର୍ଡର ହେଇଥିଲା ବାବୁ। ଧଡ଼ି ସପ୍ତା ଥାଇକି ଦେଖୁନ୍, କେତେ ବଢ଼ିଆ ଦିଶୁଛେ, ଇଣ୍ଡିଆ ମ୍ୟାପ୍ ଥାଇକରି ଦେଖୁନ୍। 7500। ଗୁଜୁରାଟ, ମିଜୋରାମ, ମଧ୍ୟପ୍ରଦେଶ, ସବୁ, ସବୁ। ସବୁ ଷ୍ଟେଟ୍ ର ପୁରା ଦେଖୁନ୍। ତାର ବ୍ଲାଉଜ ପିସ୍ ଭି ଆସିବା। ତାପରେ ଆସିଲା ଆମର ଭାଇରାଲ ଶାଢ଼ୀ। ଏ ଦେଖୁନ୍। ଇଟା ଭିଡିଓରେ ବି ଆମେ ଶୋ କଲେ ଭିଡିଓର ଡିମାଣ୍ଡ ବି ବଢ଼ି ଆସି, ଶାଢ଼ୀର ଏତ୍କି ଚାହିଦା ରହୁଛି। ଏ ଦେଖୁନ୍ ଆଞ୍ଚଲ। ହେଲା, ଏତାର ବ୍ଲାଉଜ ପିସ୍ ଭି ନାଇଁ ଆସେ। ନାଇଁ ଆସେ। ଦେଖୁନ୍। ଟ୍ରିପଲ ସପ୍ତା ଦେଖୁନ୍, ମଝିନେ ଦେଖୁନ୍, ସପ୍ତା ପ୍ୟାଟର୍ନର ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏତାର ଦାମ ଆସବା 5800 ଟଙ୍କା। ମାତ୍ର? ମାତ୍ର 5800 ଟଙ୍କା। ଦେଖୁନ୍, କେତେ ବଢ଼ିଆ ସପ୍ତା ବାଲା ଦେଖୁନ୍, ମାତ୍ର 5800 ଟଙ୍କା ଦେଖୁନ୍, ଧଡ଼ି ଥାଇକରି ଆପଣମାନେ ପାଇଯିବେ। ଏତାର ଯେନ୍ଟା ଆମେ ରେଟ୍ ମାନେ ନା ବତେଇ, କେତେ କେତେ ପିସ୍ ହେଇଛେ ଦେଖୁନ୍। ହେଲା। କେତେ ତାର ଷ୍ଟକ୍ ମାନେ ଆଭେଲେବଲ୍ ଅଛି ଦେଖୁନ୍, ଆପଣମାନେ ନେଇ ପାରବେ। ଗୁଲଶନ ମେହେର। ହେଲା, ଏତାର ତିନ୍ ପିସ୍ ହେଇଛେ, ସେ ତାର ଦୁଇ ପିସ୍ ହେଇଛେ। ହେଲା, ତାପରେ ଦେଖମା, ଏ ଦେଖୁନ୍। ଏଟା ଅଲରେଡି ଆମର ବୁକିଂ ହେଇଯାଇଛେ, ଗୁଟେ ପିସ୍ ଆମ ସାଙ୍ଗେ ଅଛେ, ଆଉ ଗୁଟେ ପିସ୍ କଷ୍ଟମର କହିଛନ୍, ଦୁଇ ପିସ୍ ନେବେ, ଏଟା ଗୁଟେ ପିସ୍ ହେଇଛେ, ଅଲରେଡି ଆମ ସାଙ୍ଗେ ଆଉ ଗୁଟେ ପିସ୍ ଅଛେ। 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 ହେଲା। କଲେକ୍ସନ ତ ବହୁତ ହି ଅଛେ, ଲେକିନ୍ ସବୁ କଲେକ୍ସନ ଦେଖି ବି ନା ହୁଏ। ଆଉ ଗୁଟେ କଲେକ୍ସନ ଦେଖଉଛେ ଆପଣଙ୍କୁ। ବହୁତ ହି କ୍ୱାଲିଟି ବାଲା କଲେକ୍ସନ ଗୁଟେ ଦେଖା ହେଲା ନାଇଁ ଆଜ୍। ଏନ୍ତା ଦିଶୁଛେ ଦେଖୁନ୍। ପୁରା ପାଟ ଶାଢ଼ୀ ଲେଖେ ଦିଶୁଛେ। ଦେଖୁନ୍। ମାଛ ଧଡ଼ି ଦେଖୁନ୍, ପିଓର କଟନ ଶାଢ଼ୀ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ। ଏ ଦେଖୁନ୍। ଆଜର ଦାଦା ପୁରା ଦି ବେଷ୍ଟ ଶାଢ଼ୀଟା। ବ୍ଲାଉଜ ପିସ୍ ଭି ଇତାର ଆସବା। ଏ ଦେଖୁନ୍। ରେମଣ୍ଡା ଗାଁ ଦେଖୁନ୍, ହୋଲସେଲ ନୁ ବି ଶସ୍ତା ଦାମରେ ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ଶାଢ଼ୀ ଏଟା। ମାଛ ଷ୍ଟାରର କମ୍ବିନେସନ ଦୁଇଟା ଭାଇରାଲ। ଏତାର ପାଟ ଶାଢ଼ୀ ବି ଆମର୍ ନୁ ଅଛେ ଆଜ୍ଞା। ଅଛେ। ପାଟ ଶାଢ଼ୀ ବି ଅଛେ, ପିଓର ପାଟରେ, ଯେନ୍ଟା କି ଆମ ସାଙ୍ଗେ ବ୍ଲାଉଜ ପିସ୍, ୱାର୍କ ବାଲା ବୋଥ ହେ। ୱାର୍କ ବାଲା। ହଁ। ଆଭେଲେବଲ ଅଛେ। ହେଲା, ଯେନ୍ଟା ବି ଦେଖା ହଉଛେ ଆଜ୍ଞା ଦେଖୁନ୍, ସୂତା କେତେ ଫିଙ୍କଲାନ ପଛୁଆଡ଼େ। ଜଷ୍ଟ ପୁରା ଜଷ୍ଟ ପହଞ୍ଚୁଛେ। ଏଟା ଷ୍ଟକ୍ ରହେ ବି ନା, ଗୁଟେ ହପ୍ତାରେ ଷ୍ଟକ୍ ମାନେ ଆପଣ ଭିଡିଓ ଦେଖିକରି ଆସବେ, ଏଇଟା ଭିଡିଓରେ ଯେନ୍ଟା ଦେଖାଇଛେ ହେଟା ଦଉନ୍ କହେଲେ ଆଜ୍ଞା, 2-3 ଦିନ ପରେ ଆସବେ ବେଲେ ଆମେ ଦେଇ ନା ପାରୁଁ, କାଏଁ ହେଲେ କହେଲେ ସରି ଯାଇଥିସି। ୱିଦିନ୍ ତାର୍ ମାନେ 24ରୁ ରବିବାର ଦିନ ଯାକ ତାର୍ ମାନେ ହଁ। ଅଛେ, ମିଲିଯିବା। ରବିବାର ଦିନ ପରେ ଆଉ ଏଟା ଦେଖୁନ୍ ମୁସ୍କିଲ ହେ। ହଁ, ଏ ଦେଖ। ଷ୍ଟାର ସପ୍ଟା ଏଟା ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି। ଆଉ ଫୁଲ body all over India deliver କରୁଛନ୍। କେନ୍ତା ଦିଶୁଛି। ଦେଖୁନ୍, ଷ୍ଟାର ସପ୍ଟା ଶାଢ଼ୀ ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଏତାର ବ୍ଲାଉଜ ପିସ୍ ଆସବା, ଲେକିନ୍ ୱାର୍କ ନାଇଁ ଆସବା। ପ୍ଲେନ୍ ଆସବା। ପ୍ଲେନ୍ ହିଁ ଆସବା। ହେଲା, ଏତାର ଦାମ ଆସବା 8000 ଟଙ୍କା। 8000 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ସୁନ୍ଦର ଲାଗଲା ଦେଖୁନ୍ କଲେକ୍ସନ। ତ ଆଉ କେନ୍ଟା ଦେଖମା? ଆଉ ଦେଖାବାର୍ ଲାଗି ଗଲେ ତ ରାତି ଆମକୁ ହେଇଯିବା। ଲେକିନ୍ ଏତ୍କି ଆମେ ଦେଖାମା। ଆଉ ବାକି ଯଦି ଦେଖବାର୍ ଲାଗି ଚାହୁଁଛନ୍ ଆପଣ, ଶୁକ୍ରବାର ଦିନେ ମୋର୍ ନିଜର ଚ୍ୟାନେଲ୍ ଅଛେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଆମର ଚ୍ୟାନେଲ୍ର ନାଁ, ଦୁକାନର ନାଁ ଭିଲେ ଆପଣ ସେନ୍କେ ଭିଜିଟ୍ କରିଦଉନ୍, ସବସ୍କ୍ରାଇବ୍ ନେଇଯିବେ, ଆପଣ ଆରାମସେ ଶୁକ୍ରବାରକେ ଶୁକ୍ରବାର ଦେଖିପାରବେ। ଅପଡେଟେଡ୍ କଲେକ୍ସନ ଇନ ଯେନ୍ଟା ନା ଦେଖାବେ, ସେ ଇନ ଦେଖା ସେନୁ ବିଲ୍ ଦେଖିପାରବେ। କିଛି କିଛି ସବୁ କଲେକ୍ସନ, ସବୁ ନ୍ୟୁ ନ୍ୟୁ କଲେକ୍ସନ ସେନ ବି ଦେଖବାର୍ ଲାଗି ମିଲିଯିବା, ସେଟା ଯାଇକରି ଆପଣମାନେ ସେନ ଦେଖିପାରବେ। ଆଉ ଇ କଲେକ୍ସନ ମାନେ ଯଦି ନେବାର୍ ଲାଗି ବି ଚାହୁଁଛନ୍, ଆପଣମାନେ ଆରାମସେ ନେଇପାରବେ, ଘରୁ ଥାଇକରି ଆପଣମାନେ ଅର୍ଡର କରବେ, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛି ତାଙ୍କର, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରୁନ୍ ୟା ତାଙ୍କର ଦୁକାନକେ ଆସୁନ୍। ତାଙ୍କର ଦୁକାନର ଆଡ୍ରେସ୍ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହରନୁ ମାତ୍ର 20 କିଲୋମିଟର ପଡ଼ୁଛି ରେମଣ୍ଡା, ୟୁକୋ ବ୍ୟାଙ୍କ ପାଖେ ତାଙ୍କର ଦୁକାନ ଅଛେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଅର୍ଡର ହଉ କି କେନ୍ତେ ଆସି ପାରବାର ହଉ, ତାଙ୍କର ଯେନ୍ ନମ୍ବର ଦିଆହେଇଛି, ସେ ନମ୍ବର ଗୁଲଶନ ମେହେର ଯେନ୍ ଲେଖା ହେଇଛି, ସେ ନମ୍ବରରେ ଆପଣମାନେ କଲ୍ କରିକି ଆପଣମାନେ ସବୁ କିଛି ଟିକି ଟିକିରୁ ବୁଝିକିରି ଆପଣମାନେ ଆସିକିରି ବିହାଘରିଆର ଅଫରର ଫାଇଦା ଉଠେଇକିରି ଆପଣମାନେ ବହୁତ ହି ପ୍ରଫିଟ୍ରେ ଶାଢ଼ୀ ମାନେ ନେଇପାରବେ। ତ ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍କେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।